ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଆଜକା ଆମର ବାବୁ ବାହାରିଲା ପହଲା ଥର। ନୂଆ ସ୍କୁଲ, ନୂଆ ସିଚୁଏସନ୍, ନୂଆ କଣ୍ଡିସନ୍, ଯାହାଟା ବି କହୁନ୍, ନୟା ଜିନିଷ୍, ନୟା ସ୍କୁଲ, ନୟା ଜଗା, ତାହାକେ କେନ୍ତା ଲାଗ୍ବା, କାଣା ନାଇଁ, ଚାଲୁନ୍ ଦେଖମା। ଏଟା ଆମେ ରୁମ୍ ରେଣ୍ଟ ନେଇଛୁଁ, ଯେନ୍ ରୁମ୍ ରେଣ୍ଟ, ସେନୁ ଏଛେନ୍ ବାହାରୁଛୁଁ। ତ ଆଗକେ ଆପଣମାନକେ ବତଉଛେଁ। ଲେକିନ୍ ପହଲା ଦିନ ଥି ବାବୁ ଇ ହିସାବ ସେ କାନ୍ଦଲା ଯେ କହୁନ୍ ନାଇଁ, ମୁଇଁ ମୋବାଇଲ ଆଉ ଧରି ହିଁ ନା ପାରଲି। ସେ ହେତ୍କି ବତରେ ଖାଲି କାନ୍ଦୁଥାଏ, କାନ୍ଦୁଥାଏ, କାନ୍ଦୁଥାଏ। ଏଟା ଦେଖୁନ୍, ଚକୋଲେଟ୍ ବି ପାଇଛେ ଆଉ କାନ୍ଦି କୁନ୍ଦା କରି ସାଏଲା। ଆଉ ଏଟା ମୋର୍ କୁଲେ ଶୁଉଥିଲା, ଶୁଇମି, ଶୁଇମି ବୋଲିକିରି। ତ ବାବୁର ସ୍କୁଲରେ ଆଜ୍ଞାମାନକୁ, ମତଲବ ମ୍ୟାଡ଼ାମମାନଙ୍କୁ ଦିଦି କହୁଛନ୍। ତ ସବୁନୁ ଅଲଗା ଅଲଗା ହେସି ନା। ତ ଏନ୍ତା ଏଟା ଶିଶୁ ମନ୍ଦିର ଲେଖେ ସଭେ ଦିଦି ଦିଦି କରୁଛନ୍। ତ ଆମେ ଭାବିଥିଲୁ ଆଜକା କେନ୍ତା କର୍ମା କହିକିରି, ଫାର୍ଷ୍ଟ ଡେ ଥିଲା କିନି, କେନୁ କାଣା ରୁଟିନ୍ ହେବା, କେନ୍ତା ହେବା, କିଛି ବି ଜଣା ନା ପଡ଼େ। ତ ଆଜକା ମଣ୍ଡେ ଅଛେ, ମତଲବ ସୋମବାର, ପହଲା ସୋମବାର, ସାବନର ବି ସୋମବାର ଜାନିଛନ୍। ତ ଖାନା ପିନା ବି କେନ୍ତା କର୍ମା, କେନ୍ତା ନାଇଁ, ମୁଇଁ ଭାବୁଥିଲି କି ଉପାସ କର୍ମି କି ନାଇଁ କରେ, କର୍ମି କି ନାଇଁ କରେ, କରତ୍ କରତ୍ ତାହେଲେ ହଁ ବେଟା। ଫେର୍ କହେଲି କି ପହଲା ଦିନେ ଯଦି ସ୍କୁଲନୁ ହଇରାଣ ହେବାର୍କେ ଲାଗ୍ବା, ବେଲେ ବହୁତ ଦିନ ହେଲାନ ଉପାସ ଦାସ ନାଇଁ କରବାର୍ କିନି, ବେଲେ ଯଦି ହଇରାଣ ହେବାର୍କେ ଲାଗ୍ବା ବେଲେ ମୁଇଁ ଟିକେ ସହି ନାଇଁ ପାରେ, ଏନ୍ତା ଲାଗ୍ଲା ମତେ। ତ ମୁଇଁ ଭାବଲି କି ଚଲୋ ଖାଇ ଖୁଆ ପକାସି, ଆଉ ତାର୍ ପରେ ନେକ୍ସଟ ସୋମବାରକେ ଦେଖାଯିବା କହେଲି। ଆଉ ହେଟା ଖାଇଲି, ସ୍କୁଲୁ ଆଇଲୁ, ଆଉ ତାର୍ ପରେ କେତେ, 12:30 ବଜେ, ପହଲା ଦିନ ତ ବହୁତ କାନ୍ଦଲା ବେଲେ, 12:30 ହେଲା କି ମୁଇଁ କହେଲି, "ଦିଦି, ଆମେ ଯାଉଛୁଁ, ଆଉ କାଲ୍କେ ଫେର୍ ଦେଖାଯିବା, କାଲ୍କେ ଫେର୍ ଆସ୍ମୁ" କହେଲୁ ବେଲେ ହଁ କହେଲେ ସେମାନେ କହେବାରଟା। ତାର୍ ପରେ ଆମେ ଆସତ୍ ଆସତ୍ ଆମକୁ ପୁରା 1 ବାଜିଗଲା। ତ 1 ବଜବାର୍ ଥି ନା, ଆମେ ଆସ୍ଲୁ, ଆଉ କିଛି ନା ବନେଇଥାଇ। ସେମାନେ ଦୀପକ କହେଲା କି ଗରମ ବନାବୁ ବେଲେ ଯାଇ ଭଲ୍ ଲାଗ୍ବା, ଆଉ ଥଣ୍ଡାଟା ଖାଏଲେ ଏକଦମ୍ ସେ କେନ୍ତା ଲାଗ୍ବା କହେଲା ବେଲେ ହଁ କହେଲି। ଆଉ ତୁରନ୍ତ ହେଇଯିବା, ଦୁଇ ସାଇଡ଼୍ରେ ବସାବୁ ବେଲେ କହେଲା ତ ହଁ ଠିକ୍ ଅଛେ କହେଲି। ଆଉ ଫେର୍ ଆସ୍ଲୁ ଆଉ ଖାନା ବାନା ବନାଲୁ, ବାକି ଗରମ ଗରମ ବନାଲୁ, ଆଉ ଭୋକ୍ ବି ଜୋର୍ ଲାଗୁଥିଲା। ତ ଏଟା ଆସ୍ଲୁ, ଦାଏଲ୍କେ ବନେଇଥିଲି, ଦାଏଲ୍କେ ଅଲରେଡ଼ି ବନେଇ ଦେଇଥିଲି। ତାର୍ ପରେ ଏଟା ଯେନ୍ଟା ବି ବଚିଥିଲା, ଆସ୍ଲି, ଭାତ୍ ଟିକେ ବନାଲି, ଆଲୁ ଭଜା ଟିକେ ବି କଲି ଆଉ ସବୁ ରେଡ଼ି କରିଦେଲି ଆଉ ଫିର୍ ଖାଇ ବସ। ତ ବାବୁ ଟିକେ ଟଫ୍ ପୁରା ସିଚୁଏସନ୍ ବହୁତ ଇଏ କରିଦଉଛେ। ସ୍କୁଲ ଗଲା ଟାଇମ୍ରେ ନା ବହୁତ ଟିକେ ପ୍ରୋବ୍ଲେମ୍ କରୁଛେ। ତାମାନେ ଜିମି କହେସି, କେବେ ନାଇଁ ଯାଏ କହେସି, କେବେ କାଣା କହେସି, ଏନ୍ତା କରିକିନା କାନ୍ଦସି ବହୁତ, ବହୁତ, ବହୁତ ଜ୍ୟାଦା କାନ୍ଦସି। ଗୋଟେ ନେକ୍ସଟ ଡେ ହେଇଗଲାନ, ଆଉ ଫେର୍ ଆମେ ଯାଉଛୁଁ ଫିର୍ ସେ ସ୍କୁଲ। ଆଉ ଅଧା ଦୂର ଚାଲସି, ଅଧା ଦୂର ପାପ କର ବି କହିଦେସି। ଆଉ ହାଲତର ଠିକ୍ ଠାକ୍ ବି ନାଇଁନ। ତ ବର୍ଷା କରସି, ରାତି ବର୍ଷା ଟିକେ କେତେବେଲେ ଟିକେ କରବା, ଆଉ ଦିନ ହଉଛେ ବେଲେ ଯେନ୍ ହିସାବ ସେ ଖରା କରୁଛେ ଯେ ବି ଆମେ ଆଉ କେନ୍ତା କରମୁ ଲେଖେ ଲାଗ୍ସି, କେନ୍ତା କରମୁ କାଣା, ବହୁତ ଖରା ହଉଛେ ସ୍କୁଲ ଗଲା ବେଲେ, ଆଇଲା ବେଲେ ବି। ଆଉ ଠିକ୍ 1:30 ବଜେ ଛୁଟି ହଉଛେ, 1:30 ବଜେ ଖାଇବାର୍କେ ଦଉଛନ୍, ସରି, 1 ବଜେ ଖାଇବାର୍କେ ଦଉଛନ୍। ତ ଆସୁନ୍ ଆସୁନ୍ ପୁରା 2 ବଜସି, ତାପରେ ଖାଇବା ତ ଅଧା ଘଣ୍ଟା ଲାଗ୍ବା ହିଁ ଲାଗ୍ବା, ଧୀରେ ଧୀରେ ଖାଏସି କି ନାଇଁ। ତ ହେନ୍ତା ହେଇଯାଏସି। ଆଉ ଚଲୁଛେ ରୁଟିନ୍ଟା, ଆପଣମାନକେ ଫ୍ରଣ୍ଟ ଟୁ ଫ୍ରଣ୍ଟ କିଛି କଥାବାର୍ତ୍ତା ଲାଗ୍ମା, ହେ ନା, ଏଇ ବ୍ଲଗ୍ ମାନେ ପଲେଇଛୁ। ତାର୍ ପରେ ବ୍ଲଗ୍ ମାନେ ଲେଟ୍ ହେଇଗଲେ ନା, ଏଇ ଲୋକକେ ଦେବାର୍ ଲାଗି ବି ମଜା ନାଇଁ ଲାଗେ। ହେଥିଲାଗି ଗୁଟେ ଗୁଟେ କରି ମୁଇଁ ଦେଇ ଦଉଛେଁ, ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ଆଉ ଫାର୍ଷ୍ଟ ଡେଟା ବହୁତ ଟଫ୍ କଟଲା, ବହୁତେ କାନ୍ଦଲା ବାବୁ, ବହୁତେ କାନ୍ଦଲା। ଗଭର୍ନମେଣ୍ଟ ସ୍କୁଲ ହି ହେ, ଦେଖୁନ୍, ବହୁତ ବଡ଼ ଏରିଆ ଅଛେ, ବହୁତ ଜ୍ୟାଦା ବଡ଼ ଏରିଆ, ବହୁତ ବଡ଼ ଏଠି ସ୍କୁଲ ଅଛେ। ଆଉ ଆଚ୍ଛା ସେ ପଢ଼ୁଛେ ବାବୁ, ସେନ ପଢ଼ବା ଷ୍ଟାର୍ଟ ହେଲା କି ବହୁତେ ପଢ଼ୁଛେ। ତାହାର କିନି କାନ୍ଦି ଦେଖିକିରି ଗୁଲଗୁଲା ଲାଗିଯାଏସି। ତ ବାକି ଛୁଆ ଠିକ୍ ଅଛେ କହୁନ୍ ତ, ଆଉ କିଛି ନାଇଁ। ଧୀରେ ଧୀରେ ମୁଇଁ ତୋର୍ ସାଙ୍ଗେ ଥିମି, ଲେକିନ୍ ଦିଦି ପଢ଼ାବେ ନା? ଦିଦି ପଢ଼ାବେ, ମୁଇଁ ତୋର୍ ସାଙ୍ଗେ ଥିମି। ମୁଇଁ ଘରେ ପଢ଼ାମି। ଏ ଦେଖେ, ଦେଖେ। ଦିଦି, ଓ, କହ। ଦିଦି ପଢ଼ାବେ ନା ବେଟା? ତୁଇ ପଢ଼ବୁ? ପଢ଼ିଲେ ଭଲ୍ ସୁନା ପିଲା ହବୁ, ହାଁ? କାଣା ବନବୁ ଗା, କହିଦେ ଦିଦିକେ। ଟିଚର। ଟିଚର। ହଁ। ହଁ, ଟିଚର ବନବା। ପାଠ ପଢ଼ିଲେ ଟିଚର ବନିବୁ, ହାଁ? ପାଠ ପଢ଼ିଲେ ତ ଟିଚର ବନବୁ। ଦେଖ ତ, ଦିଦି ଟିଚର ଆନ୍ ନା? ହେଁ? ତ ଦିଦି ତତେ ପଢ଼ାବେ ବେଲେ, ତୁଇ ବି ଏନ୍ତା ଛୋଟ ଛୋଟ ଛୁଆମାନକୁ ପଢ଼ାବୁ କାଣା? ହେ ନା? और गाना गा रही है। ତୁଇ କାଁ କାଁଟା ଜାନସୁ, ଏଟା ପଢ଼ବୁ, ଦିଦି କାଁ କାଁଟା ପଢ଼ାବେ, ଏଟା ଶୁନବୁ, ବେଲେ କାଣା ଜାନବୁ? ହଁ, ନାଇଁ ବୋ, କାଏଁ କାନ୍ଦବୁ? ତୋର କେ ନାଇଁ। ନାଇଁ ନା। ହେ, ବଦମାସ। ଆଜ୍ ମଜା ଲାଗୁଛେ ନା? ହେଁ? ଆଜି ମଜା ଲାଗୁଛେ? ଚଲୋ। ଖାଲି ନାଇଁ ବସବାର୍ ବୋଲେ। ନାଇଁ ବସବାର୍ ତ। ଆମେ ଆଉ